ମେଲୁ ଆଜି ପୁରା ହ୍ୟାଣ୍ଡସମ୍ ଦିଶୁଛନ୍, ଦେଖି ପାରୁଥିବ। ହ୍ୟାଣ୍ଡସମ୍ ହେଲେ କାଁ କରମା ଭାଇ? ପଇସା ପତ୍ର ପୁରା କାଟି ଯାଉଛେ। ହ୍ୟାଣ୍ଡସମ୍ ବି ପଇସା। ରେନୁ ମାରିଆ କିଛି ଗୁଟେ କହିବେ? ପୁରା ଡିଗ୍ରୀ ଡିଗ୍ରୀ ହେଇଯାଇଛେ। କେତେ ଡିଗ୍ରୀ ସେଲସିୟସ? 100ନୁ 45 ଡିଗ୍ରୀ। ପୁରା ଏଇଟା ଖରା ଲାଗିଥିବ। ହ୍ୟାଲୋ ଗାଇସ୍, ଜୟ ମା ମାଣିକେଶ୍ୱରୀ। ତ ଆଜି ଆମେ ପ୍ରୋଗ୍ରାମ ଆସିଛୁଁ। କେନ୍ ଗାଁ କେ ଦା ଇଟା? ଶାଗୁନବାଡ଼ି। ହଁ? ଶାଗୁନବାଡ଼ି କେ ପ୍ରୋଗ୍ରାମ ଆସିଛୁଁ। ଆଉ ଇଟା ଭିତରୁ ପୁରା ଷ୍ଟାର୍ଟ ହେଇଗଲା। ଏବେ ପୁରା ଫିଟିଂ ଫୁଟାଂ ସବୁ ଚାଲୁଥିଲା। ମୁଇଁ ତମକେ ଦେଖଉଛେ ପେଟ୍ ବାଢ଼ାର କଣ୍ଡିସନ। ଆ ଦେଖ, ଝୁଲ ବାଲି ପୁରା ଝାଲ ଗମ ଏବନୁ ବାହାରି ଗଲାନ, ବିଚରା ରେଡି କରୁଛେ। ପଙ୍ଖା ଦେଖ, ଏଟା ହେ ଦେଖ, ଯେତ୍କି ଗଣ୍ଟ ଲାଗିଛେ। ମୁଇଁ ସେଟିଂ କରିଛେ ଭାଇ, କେନ୍ତା ଅଛେ କମେଣ୍ଟ କର। ଆରେ ଏଇଟା ଦେଖ, ଡବଲ କିବୋର୍ଡ ଲାଗଲା। ଦେଖ, ମୋବାଇଲ ଚାର୍ଜିଂ ଲାଗି। ଘୁଚା, ତୋର ମୁଡ ଘୁଚା ରେ ବାବୁ। ଦେଖ, କେନ୍ତା ଫିଟିଂ କରିଛେ ମୋର ଦୋସ୍ତ। ହଁ। ଆର୍ ମସିନ ମାନେ ଦେଖ, କାଣା ଲାଗିଛେ ଯେ ମିଲୁ ଦା ଟିକେ କହିବି, ଏଟା କାଣା କାଣା ଯେ କହିଦିଅ, ସବୁ ଲୋକ ପଚରାଉଥିସନ୍। ଏଟା ମାଉସ ପ୍ୟାଡ୍, ଏଟା ବି ମାଉସ ପ୍ୟାଡ୍, ଏଟା ବି ମାଉସ ପ୍ୟାଡ୍ ଗୁଟେ ଲାଗିଛେ। ଏମ୍ପଲି ଲାଗିଛେ ଦୁଇଟା, ଆଉ ଏଟା ମିକ୍ସଚର ମସିନ, ଆଉ ଏଟା ତ ବୋର୍ଡ ଗୁଟେ ଦେଖି ପାରୁଥିବ। ସବୁ ଲୋକ କହେସନ୍, ଦେଖ ଏଟା କେତେ କେତେର ଯେ ସବୁ ଲୋକ ଦେଖିଥ ଭାଇ ମାନେ। ଏଟା ଗୁଟେ ଲାଗିଛେ ଏକ, ଇଆଡ଼େ ଦୁଇ, ଏଇଟା ଗୁଟେ ଦେଖ ତିନ୍, ତିନିଟା କ୍ରସଓଭର, ଆଉ ସିଆଡ଼େ ଏମ୍ପଲି ଲାଗିଛେ ଦେଖ ଏକ ଆଉ ଦୁଇ। ଏଟା HF ଲାଗି ଗୁଟେ, ଆଉ କାଣା ଲାଗି ଗୁଟେ, ପୁଙ୍ଗା ଲାଗି ଗୁଟେ, HF ଆର୍ ପୁଙ୍ଗା ଲାଗି, ଆଉ ଏଟା ବେସ୍ ଲାଗି, କିବୋର୍ଡ ଲାଗି, ଆଉ ମିକ୍ସଚର ଗୁଟେ ଲାଗିଛେ, ଏଟା ବୋର୍ଡ। ଏବେ ସବୁ ଅନ୍ କରା ହଉଛେ, ମୁଇଁ ତମକୁ ଦେଖାଉଛେ ସବୁ ଗୁଟେ ଗୁଟେ କରି। ପ୍ୟାଡ୍ ମାଷ୍ଟର, କିଛି ଗୁଟେ କହେବ କାଁ? କେନ୍ତା ଖରା ଏବନୁ କେନ୍ତା ଲାଗୁଛେ? ବହୁତ ଖରା ଲାଗୁଛେ ଭାଇ, 10 ନି ବାଜବାର ତମକୁ ଖରା। କାଣା ଆର୍ ମୁଇଁ କହେମି, ପୁରା ଖରା ଏବେ ଜବରଦସ୍ତ ଖରା ନା। ଟିକେ ଚେଞ୍ଜ ଫେଞ୍ଜ କରିଛୁ ଭିତରଟା ମାନେ। ଦେଖ, ମୁଇଁ ବକ୍ସ ବି ଦେଖଉଛେ ଆର୍ ଥରେ, ସାଉଣ୍ଡ ଚେଞ୍ଜିଂ ପୁରା ସବୁ। ଫ୍ୟାନ୍ ତ ପୁରା କଣ୍ଡିସନରେ ଲଗା ହେଇଛେ। ଏଟା HF ହେ, ପୁଙ୍ଗା ଆର୍ ଗୁଟେ ଲାଗିଗଲା ଦେଖ, ପୁରା ଛଅଟା ଲାଗଲା, ଛଅଟା ଲାଗଲା ତ, ଛଅଟା ପୁଙ୍ଗା ଲାଗଲା। ପୁରା ସେଟଅପ୍। କିବୋର୍ଡ ମାଷ୍ଟର ଆଉ ହଁ, ପ୍ୟାଡ୍ ବାଲା ସିଆଡ଼େ ବସିଥିଲେ, କିବୋର୍ଡ ବାଲା ଇଆଡ଼େ, ଏବେ ପୁରା ଚେଞ୍ଜ ହେଇଗଲା। କାଁ କାଜେ ବୋଲେ ଏଇନେ ବସି ନି ପାରେ ସେ, କମ୍ଫର୍ଟ ନାଇଁ। ଛତ ଗୁଟେ ନୂଆଟା ପଡ଼ଲା, ହେଥିର୍ ଲାଗି ଚେଞ୍ଜ କଲୁ। ଆଉ ତାର୍ ଚ୍ୟାନେଲ କେ ଜଲଦି ସପୋର୍ଟ କର, ଆଉ ଯେନ୍ତା ପ୍ୟାର କରୁଛ ହେନ୍ତା ଟିକେ ଆଉ ଟିକେ ଅଧିକ କର। ଏବେ ଟିକେ ବଜା ବି ଷ୍ଟାର୍ଟ କରବେ, ମୁଇଁ ତମକେ ସବୁ ଦେଖାମି। ମିଲୁ ଆଜି ପୁରା ହ୍ୟାଣ୍ଡସମ୍ ଦିଶୁଛନ୍, ଦେଖି ପାରୁଥିବ। ହ୍ୟାଣ୍ଡସମ୍ ହେଲେ କାଁ କରମା ଭାଇ? ପଇସା ପତ୍ର ପୁରା କାଟି ଯାଉଛେ। ହ୍ୟାଣ୍ଡସମ୍ ବି ପଇସା କାମ ନି ଦିଏ ବୋଲୁଛନ୍, ପଇସା ଖୁବ୍ ସରଲା ନା ପୁରା। ନାଇଁ ସରଲେ କେନ୍ତା ହେବା ଭାଇ? ସରୁଛେ ବୋଲି କରି ତ ଏତ୍କି ନା ହଉଛେ। ତ ଚାଲ, ବ୍ଲଗ ନେ ବନି ତ ଚ୍ୟାନେଲ କେ ସବସ୍କ୍ରାଇବ କର, କମେଣ୍ଟ, ଲାଇକ୍, ସେୟାର। ଡିଷ୍ଟ୍ରିକ୍ଟ, ପଞ୍ଚାୟତ ଅଫିସ ସବୁ ପୁରା ବନାମୁ ଧୀରେ ଧୀରେ। ଏବେ ବ୍ଲଗ କେ ଟିକେ ଦେଖ ତାର, ତାପରେ ଫ୍ୟାନ୍ ଚାଲଲା, ଖୁସି ଦେଖ। ହଁ, କିବୋର୍ଡ ମାଷ୍ଟର ଦେଖ, ୱାଓ। ଇଟା କେସିଙ୍ଗା ଡିଷ୍ଟ୍ରିକ୍ଟ ପ୍ଲେୟର, ତାସା ପ୍ଲେୟର ଇଟା, ଷ୍ଟେଟ୍ ଲେଭେଲ ନ୍ୟାସନାଲ ପ୍ଲେୟର। ଚଲୋ ମିଲମା ଆଗକେ, ବ୍ଲଗ ଦେଖୁ ତ କଣ୍ଟିନ୍ୟୁ। ଏବେ ପୁରା ରେଗୁଲାର ଡାଲମା। କେନ୍ କେ ଯିମୁ ଯେ ମୁନିଗୁଡ଼ା ସାଇଡ୍ ହେଇଛୁ ବା। ଉଲ୍ଟିଆ ସାଇଡ୍ କହୁଛନ୍, ଇଟା ଆମେ ସିନ୍ଧେକେଲା ସାଇଡ୍ ହେଇଛୁ। ତ ଜଲଦି ଜଲଦି ଅପଡେଟ୍ ଜାଣା ବି ରେଗୁଲାର ହେବା ବୋଲେ ମୁଇଁ ତମକେ ଦେଖାମି। ଆଗକେ ଆଗକେ ବନିଥ ବ୍ଲଗ କେ, ଚ୍ୟାନେଲ ସବସ୍କ୍ରାଇବ କର, ଏନ୍ତା ପ୍ୟାର କର, ଜଲଦି ଜଲଦି 50K କର, ଆର୍ ମିଲମା ଆଗକେ ଆଗକେ, ଚଲୋ। ଚାଲ ମାର। ପାନି ଆନିଦେଲି ପିଲାମାନକେ ପିଇବାର୍ ଲାଗି। ଭେନେଇ ଧର ପି। ଏନ୍ଜୟ, ଏନ୍ଜୟ। ହଁ, ଠିକ୍ ଅଛେ, ପାନି ପିଇ। ଏନ୍ଜୟ କରୁଛ ନା। ପାନି ଯେତେ ପିଇବ ସେତେ ଖରା ମାସେ ଭଲ୍ ରହେବା। ଆର୍ ଦେଖ, ଟାୱେଲ ଗୁଟେ ଗୁଟେ ମୁଡ଼େ ବାନ୍ଧିଥିବ ପୁରା। ଟାୱେଲ ତ ଇଟା ଡ୍ରାଇଭର ଛାଡ଼, ଗାଡ଼ି ଆଗାଡ଼େ ବସୁଛେ, ଖରା ଏତେ ନାଇଁ। ଦେଖ, ସବୁ ଲୋକ୍ ଟାୱେଲ ଗୁଟେ ଗୁଟେ ଧରିଥିବେ। ଇଟା ତ ତାର୍ ବା ଲେଖାନ୍ ଢାକି ଦଉଛେ, ତାକେ ଟେନସନ୍ ନାଇଁ। ସାଇ ଭଗବାନ। ସବୁ ପିଲାମାନେ ଦେଖ, ପବ୍ଲିକ କେନ୍ତା ଅଛନ୍। ଆର୍ ପାନି ଜୋରଦାର ପିଅ ହେଲା ଖରା ମାସର ଦିନେ। ମୁଇଁ ଧରି ଧରି ବୁଲୁଛେଁ, ଧର ପିଅ। ସମୀର ଦା ପାନି ସପ୍ଲାଇ କରୁଛନ୍, ଦେଖୁଛ କି ନା ପିଲାମାନଙ୍କୁ ଅସୁବିଧା। କାଁ କରବ, ସବୁ ସପ୍ଲାଇ କରବାକେ ପଡୁଛେ। ଏବେ ସବୁ ମାଜା ବୋତଲ ସବୁ ଦିଆ। ଦେଖ, ସବୁ ପିଲାମାନେ ଟାୱେଲ ଗୁଟେ ଗୁଟେ ଧରିଛନ୍, ସେଟଅପ୍ ଲାଗିଛେ। ଭିତରକେ ଯାଉଛେ। ଦେଖ, ମୁଇଁ ବି ଟାୱେଲ ଗୁଟେ ଧରିଛେଁ। ଖରା ଦିନେ ଭାଇ ଦେଖ, ପହିଲା ତ ଟାୱେଲ ଗୁଟେ ଧର, ତାପରେ ପାନି ଜୋରଦାର ପିଅ, ଆର୍ ମୁଇଁ ସବକେ ଦେଖଉଛେ ହେଲା। ଟିକେ ଆଜି ମିଲବାର କଥା। ଟିଫିନ ଖାଇକର ଗରମ ହେଇଯିବା, ବାସି ପେଜ୍ ଖାଲି ପିଅ। ବାସି ବି ନାଇଁ ଦେବା ଯେ। ବାସି ଦେବେ। ଟାଇମ୍ ଆସୁ ରେ ବାବୁ। ପାନି ପି, ପାନି ପି, ଫୁଲ ସଫିସିଏଣ୍ଟ। ଦେଖ, ପେଡ଼ ବାଲା ବି ଟୁଆଲ ଧରିଛେ, ସେ ଟୁଆଲ ରଖିଦିଛେ, ଛାଡ଼। ଆର୍ ଦେଖ, ପାନି ଜାର ଜାର ଦିଆ ହଉଛେ। ଏଟା ତ ନୂଆ ଡିଜେ ଲାଗଲା, ଜାନୁଛ? ଏଟା ଦେବ କିଙ୍ଗ, ଶ୍ରୀ ମେଲୋଡି କିଙ୍ଗ, ଜାନିଥିବ। ଏଟା ଗୁଟେ କେସିଙ୍ଗାର ପିଲା, ଏ ପିଲାକେ ଦେଖ। ହଁ, ମୋର ଭାଇ ଏଟା। ସବୁ ଲୋକ୍ ଟୁଆଲ ଗୁଟେ ଗୁଟେ ଧରିଥିବ ଭାଇ, ତମେ ମାନେ ବି ଧର, ଖରା ଦିନେ କାଣା କରବ କୁହ? ନାଇଁ ବଜାଲେ ବି ଧରିଛେଁ, ବଜାଲେ ବି ହସି ପକଉଛେ ପିଲା। ଆର୍ ଏଇଟା ତ ଓମ୍ ଦା ଜାନିଛ, ଢୁଲିଆ। କୁହ, ଘରର୍ ଲୋକର୍ ଲାଗି କିଛି ଗୁଟେ କୁହ, ତମ ଘରର୍ ଲୋକ୍ ଦେଖସନ୍ କେ ବ୍ଲଗ, ବାବୁର୍ ଲାଗି କୁହ। ଆମର ବାବୁ ଖୁବ୍ ଦେଖସି, ଆର୍ ମୁଇଁ ବି ବଜାବି ବଲସି। ଖତରା, ସେ ପୁରା ତାଙ୍କ ଗାଁନେ ବଜାଲେ ତାସା କାଢ଼ି ଧରି ଆଇସି। ଆଉ କାଣା କହେମା, ସବୁ ପିଲାମାନେ ଦେଖ, ସବକେ ଦେଖଉଛେଁ, ଆର୍ ଇନର୍ ଲୋକ୍ ମାନକେ ବି ଦେଖଉଛେଁ। ଏକ ମିନିଟ୍। ଦେଖ, ଏଇଟା ଧରନୀ କେ କି କେନେ କେଉଟା ଆଇସନ୍, ମୁଇଁ ତମକେ ଦେଖାମି। ସବୁ ଲୋକ୍ ଅଛନ୍, ସେଟଅପ୍ ଲାଗିଛେ ଇନା। ବାବୁକେ ଫଲୋ କରିଦିଅ ଇନଷ୍ଟାଗ୍ରାମରେ, ସବୁବେଲେ ମତେ କହୁଥିସି ଜଲଦି। ଆର୍ ଦେଖ, ଟୁଆଲ ସବୁ ଲୋକ୍ ଗୁଟେ ଗୁଟେ ଧର, ଖରା ମାସ ଦିନ ନିହାତି। ଡ୍ରାଇଭର ମାନେ ନାଇଁ ଧରଲେ ବି ଚଲବା। ସବୁ କାଏଁ ଅକରିଆ ହଉଛେ? ଅକରିଆ କାଣା ଭାଇ, ତମେ ତ ଛତ ତଲେ ବସୁଛ। କାଁ ବୋଲୁଛ ଭାଇ ନାଇଁ? ହାତୀ। ଛତ ତଲେ ଥିଲା ଲୋକ୍ କାଁ କର? ହାତୀ ଘୋଡ଼ା କିଛି ନାଇଁ ରେ ବାବୁ, ଖରା ଖୁରି ଆର୍ ବାସି ପେଜ୍ ପିଅ ଆର୍ ପାନି ପିଅ। ଆର୍ ଆଗକା ବ୍ଲଗ ଦେଖଉଛେଁ, ଅଧା ଲୋକ୍ ଯାଇଛନ୍ ବଜେଇ, ମୁଇଁ ସେନକେ ଯାଇଛେଁ ଆର୍ ତମକେ ଦେଖଉଛେଁ, ହେଲା। ବ୍ଲଗ ନା କଣ୍ଟିନ୍ୟୁ ଥ, ଚ୍ୟାନେଲକେ ସବସ୍କ୍ରାଇବ, ଲାଇକ୍, କମେଣ୍ଟ, ସେୟାର କର ଆର୍ ପାନି ପିଉଥ। ଦେଖୁଛ ଭାଇ ମାନେ, ଖରା ଲାଗି ପୁରା ଶୀତଲା ଖୁଜି ଖୁଜି ବୁଲୁଛେଁ ତା ଗଛ ତଲେ ବି। କାଁ ବୋଲୁଛ ବବା? ଖରା ତ ଧୁମ୍ କରୁଛେ କି ନି? ଡେଣ୍ଡୋ ମାରିଆ କିଛି ଗୁଟେ କହିବେ? ପୁରା ଡିଗ୍ରୀ ଡିଗ୍ରୀ ହେଇଯାଇଛି ପୁରା। କେତେ ଡିଗ୍ରୀ ସେଲସିୟସ? 100ନୁ 45 ଡିଗ୍ରୀ। ପୁରା ଏଇଟା ଖରା ଲାଗି ଦେଖ, ଗଛ ତଲେ ସବୁ ପିଲାମାନେ ଏଇଟା ଟିକେ ରେଷ୍ଟ ଯେତେ ବି। ଏବେ ଏଇଟା ତ ଆମେ 10 ଦିନ ଗଲା କେ ଏଇଟା ଆମେ ଆଇଛୁଁ, ଦୁଇ ଚାର ଲୋକ୍ 10 ଦିନ ଗଲା କେ, ଆର୍ 10 ଦିନ ଛୁଟି ମାରମୁ। ଏବେ ଗୁଟେ ବ୍ଲଗ ବନାମି ଆର୍ 10 ଦିନ ଆର୍ ଛୁଟି ମାରମି। ତମେ ହୁରଲେ ହୁର ପାରସେ ବୁଆ, ଖରା ଖୁବ୍ କରୁଛେ। ଦେଖୁଛ, ସବୁ ପିଲାମାନେ ଟୁଆଲ ଦେଖଉଛ, ଦେଖୁଛ ତ। ସେ ଲୋକମାନେ କେନ୍ ଆଡ଼ୁ ଆସୁଛନ୍ ଦେଖ, ପୁରା ଖରା ଦେଖୁଛ ତ ପୁରା। ଚଲ, ବ୍ଲଗ ନେ କଣ୍ଟିନ୍ୟୁ ଥ, ଆଗକେ ଆଗକେ ମୁଇଁ ଦେଖାମି। ଏବେ ଡାଇରେକ୍ଟ ସାଉଣ୍ଡ ବାଜବା, ସାଉଣ୍ଡ ଦେଖ ହେଲା। କାଣା ଖରା? ତୋକେ ଭଲ୍ ଲାଗୁଛେ? ଗଛ ତଲେ ଅଛି, ମାରେ ଗୁଲଗୁଲା। ବେଶୀ ଖରା ହଉଛେ ଭାଇମାନେ। ହଁ, ଦେ, ଇଆଡ଼େ ଦେ, କିବୋର୍ଡ ବାଲାକେ ଗୁଟେ, ବୁଢ଼ା ବାବୁ କରି। ଦେ, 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 ମୋର୍ ପିଲାକେ ଦିଅ। କି ଏନର୍ଜି। ଦେଖ, ଦୁଇଟା ଧରି ଦେଇଛେ, ଦେଖ, ଦେଖ। ସୋ ଭାଇମାନେ, ଇଟା ମୁଇଁ ପୁରା 3 ବଜାରୁ ବସିଛେଁ ଏଇନା। ଦେଖି ପାରୁଥିବ, ପୁରା 5 ବାଜିଲା ତମକୁ ବସୁଛେଁ। 5, ଦେଖ, ଓଟା ଉଲ୍ଟା ଦିଶୁଥିବା, 17 ହେଲା ନା 5। ଇନେ ଚାର୍ଜିଂ କରିଛେଁ, ମୋର୍ ମୋବାଇଲ୍ ନେ କି ପ୍ରୋବ୍ଲେମ୍ ହଉଛେ ଚାର୍ଜିଂର। 3 ବଜାନୁ ବସିଛେଁ, ଜଷ୍ଟ ଚାର୍ଜ ଏଖାନ୍ ନି ହଉଥାଇ, ପୁରା ସୁଇଚ୍ ଅଫ୍ ଏଖାନ୍ ନି ଖୁଲୁଥାଇ। ଏତ୍କି ଦିକ୍କତ୍ ହଉଛେ ମୋବାଇଲର। ଡିଜି ନେ ଚାର୍ଜ କରିଦେଲି। ଆଉ ଯେନ୍ ହିଟ୍ ହେସି ତ ଆଇଫୋନ୍ କେବେ ହିଟ୍ରେ, ଟେମ୍ପରେଚର୍ରେ ଲାଇଟ୍ ଲାଗି ନାଇଁ ହୁଏ ଚାର୍ଜ, ତ ହେଥିର୍ ଲାଗି ନାଇଁ ହଉଥାଇ। 3 ବଜାରୁ ବସିଛେଁ, ଦେଖୁଥିବ ମୋର୍ ଟି ସାର୍ଟ ମାନେ ଟିକେ ବଜେଇ ବୁଜା ଦେଲି ତ ପୁରା ବ୍ଲାକ୍ଟା ତ ପୁରା ନୁନ୍ ନୁନ୍ ହେଇଯାଇଛେ ଏଟା। 3 ବଜାରୁ 5:30 ହେଲାନ, ମୁଇଁ ନାଇଁ କାନ ଅଛେ, ଚାର୍ଜିଂ ଲଗେଇଛେଁ, ଦେଖୁଥିବ, ଏଇଟା ସୁଟ୍ କରୁଛେଁ ମୁଇଁ। ତମମାନଙ୍କର ଲାଗି ଏଖାନ୍ ମୁଇଁ ଆସିଛେଁ, ତମମାନଙ୍କର ପ୍ୟାର୍ ସପୋର୍ଟ ଲାଗି ଏଖାନ୍ ଏତେ ଦୂର, ତମମାନଙ୍କର ଲାଗି ଏଖାନ୍ ଭିଡ଼ିଓ ବନାବାକେ ଟ୍ରାଏ କରୁଛେଁ। ହେଲେ ଚାର୍ଜ ଏଖାନ୍ ନି ହେବା ମୋବାଇଲ୍, ମୁଇଁ କାଁ କରିବି? ଲଗେଇ କରି ପୁରା ରଖିଛେଁ। ଏକ ତ ଲାଇଟ୍ ପଲଉଛେ ସେ ଆଡ଼ୁ, ଏଟା କେନ୍ତା ଯୁଗାଡ଼ ନେ ବନା ହେଇଛେ ବୋର୍ଡ। ତ 3 ବଜାରୁ ଏବେ ପୁରା 5:30 ହେଲାନ, ମୁଇଁ ଏନ୍ତା ଜଷ୍ଟ ଖାଲି ଏନ୍ତା ବସିଛେଁ ପୁରା ଏନ୍ତା ଏଖାନ୍। ଆଉ ହିଟ୍ରେ ରଖିଥିଲି, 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 ଅଧା ଘଣ୍ଟା, ଚାର୍ଜ ଏଖାନ୍ ନି ହୁଏ, ହିଟ୍ ନେ ନାଇଁ ହୁଏ ମୋବାଇଲ୍। ଲାଷ୍ଟକେ ପକେଟ୍ ନେ ଭରଲାକେ ଚାର୍ଜ ହେଲା, ଟ୍ରାଏ କରିଦେଲି, ସେଟା ବି 15-20 ମିନିଟ୍, ଅଧା ଘଣ୍ଟା ପରେ ମୁଇଁ ଏନ୍ତା କଲି। ତ ଏବର୍ ତ 45% ଜଷ୍ଟ ହେଇଛେ। ଦେଖମା କେନ୍ତା ହଉଛେ, ତ ଆଗକେ ଆଗକେ ଦେଖାମି ବ୍ଲଗ୍। ଏବେ ତ ମୁଇଁ ସୁଟ୍ ନାଇଁ କରିପାରେ, ମୋବାଇଲ୍ ସୁଇଚ୍ ଅଫ୍ ହେଇଯାଇଥିଲା ପୁରା। ଯେନ୍ ତକ୍ ସୁଟ୍ କଲି ହେତ୍କି ଏଖାନ୍, ଆଉ ଯେତେକ୍ ନାଚା ନୁଚି କଲେ ସୁଇଚ୍ ଅଫ୍ ହେଇଯାଇଥିଲା, ତ ନାଇଁ କରିପାରେ। ଦେଖମା ଆଗକେ କେନ୍ତା ହଉଛେ, ଆଗକେ ଆଗକେ ଦେଖାମି। ଏବେ ପ୍ରୋସେସନ୍ ଷ୍ଟାର୍ଟ ହେଲା ବୋଲେ, ତ ଦେଖୁନ୍, ଜଲ୍ଦି ଜଲ୍ଦି ଚାର୍ଜ ହେଇଯାଉ ଭାଇମାନେ। ତାପରେ ମୁଇଁ ତମକେ ଯେତେକି ବି ସୁଟ୍ ହେବା କି ଅପଲୋଡ଼ କରିପାରମି ଭିଡ଼ିଓ ବୋଲେ ଭଲ୍ କଥା ହେ। ତମମାନଙ୍କର ଲାଗି ଏତ୍କି କରସି। ବାକି ଇଟା ମାନେ ଜଣା ନାଇଁ ପଡ଼େ କି ଚାର୍ଜିଂ କେତେ ଦିକ୍କତ ହେସି, ଆଇଫୋନ୍ର ଖତରା ଦିକ୍କତ ହେସି, ଜଲ୍ଦି ଡ୍ରେନ୍ ବି ହେସି, ଆଉ ସୁଟ୍ କରବାଟା ବହୁତ ପ୍ରୋବ୍ଲେମ୍ ହେସି। ସନଲାଇଟ୍ରେ ଏଖେନ୍ ମୁଇଁ ସୁଟ୍ କରୁଥିଲି, ଜଷ୍ଟ ବନ୍ଦ ହେଇଯାଇସି। କାଁ କେତେ ବେଲେ ଖରା ବାଜଲା, ଯଦି ହିଟ୍ ହେଲା, ହଟ୍ ହେଇଗଲା, ମୋବାଇଲ ହିଟ୍ ହେଇଗଲା, ଗରମ ହେଲା ବୋଲେ ବନ୍ଦ ହେଇଯିବା ଆପେ ଆପେ, କିଛି ସୁଟ୍ ନି କରିପାରେ, ଟେମ୍ପରେଚର ହାଇ ଦେଖାବା। ଆଉ ମୁଇଁ ହେତେ ବି ବସିଛେ ଦେଖ, ତମମାନଙ୍କର ଲାଗି ଜଷ୍ଟ କି ମୁଁ ବ୍ଲଗ୍ ସୁଟ୍ କରିପାରମି, ଆଉ ଜାଣା ବି ସୁଟ୍ କରିପାରମି, ଆଉ ତମମାନକେ ଦେଖେଇ ପାରମି ବୋଲି। ତ ଷ୍ଟ୍ରଗଲ୍ ହେ ଭାଇ, ବିହାଇଣ୍ଡ ହେନ୍ତି ଚ୍ୟାନେଲ୍ ବଢ଼ିନି ଯାଇକି ହେନ୍ତା ବ୍ଲଗ୍ ଅପଲୋଡ଼ ଭଲ୍ ନି ଲାଗେ, ତମମାନକେ ଭଲ୍ ନି ଲାଗେ ହେଲା। ତ ପ୍ଲିଜ୍ ଏଥିର୍ ଲାଗି ଲାଇକ୍, କମେଣ୍ଟ, ସେୟାର କର, ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ଏଥିର୍ ଲାଗି ଏଖେନ୍ ସବସ୍କ୍ରାଇବ୍ କର ଭାଇ ମାନେ, ବୁଝ ଟିକେ ଷ୍ଟ୍ରଗଲ୍ ଭାଇଟା, ଭାଇ ଚ୍ୟାନେଲ୍କେ ଆଗକୁ ଟିକେ ଆର୍ ବଢ଼ାଅ, ଆମର ଦରକାର ବଢ଼ାଅ। ଚାଲ ମୁଇଁ ଦେଖୁଁ ଚାର୍ଜିଂ କେତେ ହଉଛେ। ତମକୁ ପ୍ରୋସେସନ୍ ଡାଇରେକ୍ଟ ଦେଖାମି ହେଲା। ଆଉ ଯେନ୍ଟା ମାନେ ଇଟା ନାଚଲାଟା ନି କରିପାରି, ସରି ହେଥିର୍ ଲାଗି। କାଣା କର୍ମା, ଧୁମ୍ ନାଚଲେ ଲେକିନ୍ କାଣା କରବ, ମୋବାଇଲ ଏଖେନ୍ ପୁରା ସଟ୍ଡାଉନ୍ ହେଇଯାଇତା। ଖୁବ୍ ଟ୍ରାଏ କରି ଦେଖିଲି, ଦୁଇ ଚାର୍ ଜାଗାନେ ଦି ବି ଦେଖିଲି ମୋବାଇଲ, ମୁଇଁ ଚାର୍ଜ ଏଖେନ୍ ନାଇଁ। ଇଟା ବିହାଇଣ୍ଡ the scene କେନ୍ତା ହେସି। ଚାଲ ଠିକ୍ ଅଛେ। ଆ ଦେଖ, ଜୁରା କାଣେ ହଉଛନ୍ ଇଟା, ଯେନ୍ ମାନେ ପିଇଲେ ଦିନ ବିଲେ ସେମାନକେ ଅଲଗା ନାଇଁ ଦିଆଯାଏ, ଇଟା ନାଇଁ ପିଇଲା। କା କା କେ ହଉଛେ, ଆ ଦେଖ, ଆ ଦେଖ, ଆ ଦେଖ। ଦେଖୁଛ ତ, ତମେ ପିଇଲ ନାଇଁ, ତମେ ଦିନ ବିଲେ ନାଇଁ ଦିକେ ତମକେ ରାସ୍ତା ନାଇଁ। ଏଟା ନାଇଁ ପିଇଲା ଲୋକମାନକେ। ଏ ଭୋକାଲି ସାଲା। ଏ ପିଲା ଲୋକମାନେ ନାଇଁ ନିଅ, ପ୍ଲିଜ। ନାଇଁ ପିଲା ଲୋକମାନକେ ଦେ। ଆରେ ରେ ବୁଆ। 200 ଟଙ୍କା ଦେଇଥିଲେ 20ଟା ଲୋକକେ ହେବା, ଆର୍ କେତେ ଟଙ୍କା ହେବା? ହାଁ? 200 ଟଙ୍କା ତ ମୁଇଁ ରଖିଥିଲି। 200 ଟଙ୍କା ତ ସବକେ ଆନିକରି ଦେଲି। ଏ, ଆର୍ ଛନେ କେତେ ଲୋକକେ ଦେଲି? ଆର୍ ଛନେ 10 ଲୋକକେ ହେବେ, ଆର୍ ଛନେ 11 ଲୋକକେ ହେବେ, 10 ଲୋକକେ। ହେତ୍କି ପଇସା ରଖିଥିଲି ନା ମୁଇଁ। ଦିଅ ପଇସା। ପଛେ ପିମା ପରେ। ଭଲ। ଆଦେ ଚଉଲ ଚୁଲା ଧରିଛନ୍ ଇ କାଣା? ବହୁତ ଲୋକେ ହଙ୍ଗାମା କରି ଦେଇଛେ, ମକେ ଭାଙ୍ଗି ଦେମି ବୋଲିକେ। ଭାଇ, ଆଜ ଏକ ଦିନ ମାଫ କରନା, ପର ଦିନ। ये गरीब आदमी के ऐसे नहीं करो, ऐसे नहीं करते हैं। ऐसे नहीं करते। ये आपका बाप कौन पीसता? मैं पीसूंगा आपका लिए। नहीं, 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 नहीं करो, नहीं करो, नहीं करो। ଗୋଡ଼ ଧରି କର, ଜୁହାର କରିଦେ ଥରେ। ଯା। ଉର୍ଲି ଦେ, ଉର୍ଲି ଦେ, ଉର୍ଲି ଦେ। ଉର୍ଲି ଦେ, ଉର୍ଲି ଦେ। ଉର୍ଲି ଦେ। ନାଇଁ, ଛାଡ଼ି ଦିଅ, ଥରେ ମାଫ। ମାଫ। ଆରୁ କେନ୍ ଗାତି ଭାଷା ନାଇଁ କାଢୁ। ଢୋଲ କେନ୍ତା କମାଲ ଛୁଟେଇଛେ। ତମେ ଥିଲେ ଖେଲ୍ ଦେଖିଥି ତ। ଡେଣ୍ଡୋ ମାରିଆର ଖେଲ୍ ଦେଖି କର ଲାଇକ୍ କମେଣ୍ଟ କର। ଇଂଲିଶ ମ୍ୟାନ ଡେଣ୍ଡୋ ମାରିଆ। ମକେ ପାଙ୍ଗୁଛେ, ମକେ ପାଙ୍ଗୁଛେ। ମକେ ପାଙ୍ଗି ଦଉଥିଲା ତ ଦାଦା ନି ମାଗିନେ, ପୁରା ସରି ମାଗଲି ତାକେ। 1 ତାରିଖ ଦିନରେ ଆମର କାଲକେ ଟିଙ୍ଗ ଟିଙ୍ଗ ଘର ଯିବା, ଯିବା। 3 ତାରିଖରେ। କାଁ ବଲବା ଇ? ସବୁ ସରଲା ପ୍ରୋଗ୍ରାମ, ଏଟା ଦେଖ, ସବୁ ରେଡି, ଅଲ୍ ସେଟ୍। ସାମାନ ସୁମିନ ରଖଲେ, ଇ ନି ରଖବା ତାର। କାଣା ଦେଖୁଛ? ଚାଲ। ସବୁ ସାମାନ ନେବେ, ଏବେ ଜଷ୍ଟ ଖାଇ ଯିବାର ଅଛେ। କାହାର କିଛି ପ୍ରୋବ୍ଲେମ ବୋଲେ ଚଉଲ ମୁଠେ ଖାଲି ଆନବ। ଆର୍ ପାଉଚ୍ ଗୁଟେ। ଶେଷ। ପାଉଚ୍ ଗୁଟେ। ଏଟା ପାଙ୍ଗନିଆ ବାହାରୁଛେ ପରେ ଆମର ନା। ଯିମି। ଚାଲ, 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 ସାମାନ ରଖ। ଭାଇ ମାନେ, ଏତ୍କି ଏଖାନ ଥିଲା ବ୍ଲଗ, ଯେତେକି ବି ଦେଖଲ ମଜା ଲାଗଲା ବୋଲେ। ଖାଇ ଯିମୁ, କାଣା ଦେବେ ଯେ ଦେଖୁ, ନାଇଁ ହେଲେ ଚ୍ୟାନେଲ କେ ଏତ୍କି ଏଖାନ ବ୍ଲଗ ହେଲା। ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ ସବୁ କର। ଜଲଦି ଏଟା କର। ବ୍ଲଗ ବନା ଆସୁଥିବା ଆଉ ସବୁ ପିଲାମାନଙ୍କୁ ଦେଖଉଛେ ମୁଇଁ। ଲାଷ୍ଟ ବାର ଖାଇବା ନା ଦେଖାମି, ନାଇଁ ହେଲେ ପୁରା ସରବା।